ହ୍ୟାଲୋ ସାଙ୍ଗମାନେ, ଗୁଡ୍ ଇଭିନିଂ, ଜୟ ମା ମାଣିକେଶ୍ୱରୀ, ଜୁହାର। ଆପଣମାନେ କେନ୍ତା ଅଛନ୍? ମୁଇଁ ତ ବହୁତ ବଢିଆ ଅଛେ, ଆଶା କରୁଛେ କି ଆପଣ ବି ବହୁତ ବଢିଆ ଥିବେ। ଆଜି ନ୍ୟୁ ଆଉ ଫ୍ରେଶ ବ୍ଲଗ୍‌କେ ସାଙ୍ଗମାନେ ଆପଣଙ୍କୁ ବହୁତ ବହୁତ ଢେର ସାରା ସ୍ୱାଗତ। ଭାବୁଛ କେଁ କାଲି ଦୁର୍ଗା ପୂଜା ସରଲା ନା ବ୍ଲଗ୍ ବୋଲି କହିଲେ ଆଜି ଦେଖାଲି? ଦୁର୍ଗା ନୁହେଁ, ଦେଖ ଦେଖ, ଇଟା ହଉଛନ୍ ମା ଗଜଲକ୍ଷ୍ମୀ। ଆମର ଶାଶୁ ଘର ଗାଁରେ ଗଜଲକ୍ଷ୍ମୀ ପୂଜା ବି ହେସି ମ। ଆଉ ଆମର ପାଖରେ ରେଙ୍ଗାଲି ସେନେ ଆମର ଏରିଆରେ ନା ବହୁତ ହେସି ଗଜଲକ୍ଷ୍ମୀ ପୂଜା। ତ ଏଇଟା ଆମର ଶାଶୁ ଘର ଗାଁଟା। ଆମର ସାହୁ ବାବୁ ଭିଡିଓ ଟିକେ କରିଦେଇଥିଲେ ଭାବୁଛ କେ? ନାଇଁ, ଆମର ସାହୁ ବାବୁଙ୍କୁ ଭିଡିଓ ଟିକେ କର ବୋଲିକରି କହିଲି ଯେ ଭିଡିଓ ଟିକେ କରିନେଇ, କାଏଁ କି ମୁଇଁ ମୋର୍ ମା ଘରେ ଅଛେଁ ତ ମୁଇଁ ଯାଇ ନାଇଁ ପାରି, ତ ମୁଇଁ ଭିଡିଓ କେନ୍ତା କରି କରତି? ତ ମୋର୍ ଦିଅର ବାବୁ ଜଣେ ହେବେ, ବାବୁ ବଲସି ମୋର୍, ତ thank you so much ବାବୁ, ସେ ଭିଡିଓ କରି କରି ମତେ ପଠାଲେ ଆଉ ମୁଇଁ ସେୟାର କଲି। ଆଉ ଆମର୍ ଗାଁରେ ଏଇ ସବୁ ପୂଜା ହେସି ବୋଲିକରି ମୁଇଁ ଆପଣଙ୍କୁ କେନ୍ତା ନାଇଁ ଦେଖାମି? ମା ଘରଟା ଦେଖାମି ଆଉ ଶାଶୁ ଘରଟା ଛାଡ଼ିଦେମି କେ କହ କିନି? ତ ସେନ୍ତା ମା ଘର ମା ଘର, ଶାଶୁ ଘର ଶାଶୁ ଘର। ଆମର୍ ଗାଁ, ଆମର୍ ଘର କେନ୍ତା ବୋହୂ ମାନଙ୍କର ଯେ ମୁଇଁ ଜାନି ନାଇଁ ପାରେ। ଶାଶୁ ଘର ବୋଲେ ଶାଶୁ ଘର, ମା ଘର ବୋଲେ ମା ଘର। ଆମର୍ ଘର କେନ୍ତା ଯେ ମୁଇଁ ତ ରିସର୍ଚ୍ଚ କଲି ବି ନାଇଁ ସରି ପାଇଲି, ଟିକେ କହବ ଯଦି ଜାନିଛ ବେଲେ। ଆର୍ ତ ଏଇଟା ଦେଖ, ମାଙ୍କୁ ରିଲ୍ସରେ ତ ଦେଖିଥିବ, ଗଜଲକ୍ଷ୍ମୀ ପୂଜା ବେଲେ ଏକା ମୁଇଁ ରିଲ୍ସ ପୋଷ୍ଟ କରିଦେଇଥିଲି, ଲେକିନ୍ ଭିଡିଓଟା ଥିଲା ଆମର ଦୁର୍ଗା ପୂଜା ସରିଲା ପରେ ପୋଷ୍ଟ କରିବି ବୋଲିକରି ରଖିଥିଲି। ତ ଏଇଟା ଆମର ଗାଁରେ ହେଇଥିଲା 3 ଦିନ ପ୍ରୋଗ୍ରାମ। 3 ଦିନ ଦିନେ ପହଲା ଦିନ କାଣା ହେଇଥିଲା ଯେ ମୁଇଁ କହି ନି ପାରେ, ସେକେଣ୍ଡ ଡେ ଦିନ ନା ଉଷାବତୀ ହରଣ ହେଇଥିଲା ନାଟ, ଆଉ ଥାର୍ଡ ଡେ ଦିନ ହେଇଥିଲା ରାମାୟଣର ସୀତାଚୋରୀ ନାଟ। ନାଟ ନୁଟା ଦେଖବା ତ ମତେ ଭଲ୍ ନାଇଁ ଲାଗେ, ଫିର୍ ବି ଆପଣଙ୍କୁ ଦେଖେଇ ଦେଇଛେ ଟିକେ ଟିକେ। ଯେନ୍ ମାନେ ଦେଖବାକେ ଭଲ୍ ପାଏସନ୍, ଦେଖବାର୍ ବି କଥା। ଏଇଟା ହଉଛେ ଆଗର୍ ନୁ ଚାଲି ଆସିଛେ, ଆଉ ଏବେ ବି ଆମର ଗାଁର ଲୋକମାନେ ବହୁତ ଦେଖସନ୍, ଆପଣମାନେ ଦେଖବେ। ଆଉ ରେଙ୍ଗାଲି ସାୟଦ୍ ତ ସେନକେ ବି ଯାଇଥିଲେ ମାନେ ଦେଖି, ତ ସେନେ ହେଇଥିଲା ଘୁଡ଼କା ନାଚ, ଯେନ୍ଟା କି ଆମର ପଶ୍ଚିମ ଓଡ଼ିଶାର ଫେମସ୍ ଯେନ୍ଟା ଘୁଡ଼କା ନାଚ ସେନେ ହଉଥିଲା, ସେଟା ବି ଆପଣଙ୍କୁ ଦେଖେଇଛେ। ଆଉ ପହଲା ଭଏସ ଓଭର ଦେଇଛେ, ଏଣ୍ଡରେ ଟିକେ ଭଏସ ଓଭର ଅଛେ, ବାକି ସବୁ ପ୍ରୋଗ୍ରାମ ଅଛେ। ଆପଣମାନେ ଯଦି ଦେଖବାର୍ ଲାଗି ଭଲ୍ ପାଏସନ୍ ନାଟ, ତ ଦେଖନ୍, ସୀତା ଚୋରି, ଉଷାବତୀ ହରଣ ଆଉ ଆମର ଘୁଡ଼କା ନାଚ ପଶ୍ଚିମ ଓଡ଼ିଶାର ଅଛେ। ଆପଣଙ୍କୁ ଭଲ୍ ଲାଗଲା ବେଲେ ଭିଡିଓ ପ୍ଲିଜ କମେଣ୍ଟ ଗୋଟେ କରବେ, ଭିଡିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ କରବେ। ଜ୍ୟେଷ୍ଠ ସହୋଦର ଲଙ୍କା ନୃପବର, ଜ୍ୟେଷ୍ଠ ସହୋଦର ଲଙ୍କା ନୃପବର, ବିଭୀଷଣ ବୀରବର ରମଣୀ ସାର, ପଞ୍ଚବଟୀରେ ମୋର ଘର। ତ ଫ୍ରେଣ୍ଡସ୍ ମାନେ, ଇଟା ଥିଲା ଆମର୍ ଗାଁର, ମୋର୍ ଶାଶୁଘର ଗାଁର ଗଜଲକ୍ଷ୍ମୀ ପୂଜାର ଭିଡିଓ। ଆଉ ଇଟା ଥିଲା ଏଣ୍ଡ ଦିନର୍ ଆହୁତି ଟାଇମ୍, ମାନେ ପୂଜା ସରିଗଲା ପରେ। ଆଉ ଆମର୍ ଦିଅର ବାବୁ ଯେନ୍ଟା ବି ଟିକେ ଟିକେ ଦେଖି ଯାଉଥିଲେ, ତାର୍ କ୍ଲିପ୍ ଟିକେ ଟିକେ ମତେ ପଠଉଥିଲେ, ମୁଇଁ ତାକେ ଏଡ୍ କରି କରି ଆପଣମାନଙ୍କର ସାଙ୍ଗେ ସେୟାର କରିଦେଇଛେ। ଆଉ ବିସର୍ଜନର ଟାଇମ୍ର ଭିଡିଓ ମତେ ନାଇଁ ପଠେଇ, ତ ସେଥିଲାଗି ଇନ ମୁଇଁ ଏଡ୍ ନାଇଁ କରି। ଯଦି ପଠେଇଥିତେ ବେଲେ ଏଡ୍ କରିଥିତି। ରିଲ୍ସରେ ତ ଆପଣମାନେ ଦେଖି ସାରିଥିଲେ, ବାକି ଲଙ୍ଗ ଭିଡିଓ ଦେଖି ନାଇଥି, ଯେହେତୁ ମୋର୍ ପାଖେ ଭିଡିଓ ଥିଲା। କେନ୍ତା ସେୟାର ନାଇଁ କରିଥି କହ ତ? ଆମର୍ ମା ଘରଟା ଯଦି ସେୟାର କରିମି, ଶାଶୁ ଘରଟା ଥୋଡ଼ି ଛାଡ଼ିଦେମି କେଁ? ତ ସେଥିଲାଗି ଆପଣଙ୍କ ସାଙ୍ଗେ ସେୟାର କରିଦେଲି। ଇଟା ହେଲା ପୂଜା ପାଠର ଭିଡିଓ ସରିଲା, ମାନେ ଯେତ୍କି ବି ଥିଲା। ଏବେ ଆସଲା କାର୍ତ୍ତିକ ମାସର ବ୍ଲଗ ସବୁ ଆପଣମାନଙ୍କୁ ଦେମି। ମୋର୍ ମା ଘରେ କେନ୍ତା ସବୁ କାର୍ତ୍ତିକ ମାସ ମାନସନ୍, ସେ ସବୁ ବିଷୟରେ ଆପଣମାନେ ଦେଖିବେ। ତ ଆପଣମାନଙ୍କୁ ଆଜିର୍ ଭ୍ଲଗ୍ କେନ୍ତା ଲାଗଲା ସାଙ୍ଗମାନେ କହେବେ। ଯଦି ଆଜିର୍ ଭ୍ଲଗ୍ ଆପଣଙ୍କୁ ଭଲ୍ ଲାଗିଥିବା ଆମର ଗଜଲକ୍ଷ୍ମୀ ପୂଜାର ଭିଡିଓ ବେଲେ ପ୍ଲିଜ୍ ଭିଡିଓରେ ଲାଇକ୍ ଗୁଟେ କରବେ। ଚ୍ୟାନେଲରେ ନୂଆ ଅଛନ୍ ବେଲେ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଭିଡିଓକେ ଟିକେ ଟିକେ ସେୟାର କରିଦେବେ, ବହୁ ମାତ୍ରାରେ ସେୟାର କରବେ। ଆଉ ମତେ କମେଣ୍ଟ ମାଧ୍ୟମରେ କହେବେ କି ମୋର୍ ଭିଡିଓ ଆପଣଙ୍କୁ ଦେଖବାର୍ ଲାଗି କେନ୍ତା ଲାଗ୍ସି। ରହିଲି, ଜୟ ଜଗନ୍ନାଥ, ଜୟ ମା ଲକ୍ଷ୍ମୀ।